ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ମୁଇଁ ଆଶିଷ ଆପଣମାନଙ୍କୁ ଆଉ ଗୁଟେ ନୂଆ ବ୍ଲଗ ଭିଡିଓରେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଆଜି ଆମେ ଇ ଭିଡିଓରେ ଫେର୍ ଥରେ ଦେଖମା ସମ୍ବଲପୁରରୁ ମହାମାୟା ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆସୁନ୍, ନାନୀ ଘରକୁ ସ୍ୱାଗତ କର୍ମା ଆଉ ଆଜିର କଲେକ୍ସନ ବାବଦରେ ଜାନମା। ନାନୀ, ଦେଖୁନ୍, ଆଜି ଇ ଭିଡିଓରେ ଖାସ୍ କରି ଇ ତିନିଟା ଥାପିରୁ କଲେକ୍ସନ ଦେଖମା। ତାର ବାଦେ ଆପଣମାନେ ଇନକେ ଯଦି ଆସବେ, ବହୁତ କମ୍ ଦାମରେ ଶାଢ଼ୀ ଭେରାଇଟି ମାନେ ପାଇଯିବେ। ଦେଖୁନ୍, ପେଚୱାର୍କ ବି ଆଭେଲେବଲ ରହୁଛେ, ଆଉ ଦିଆଥୁଆ ଶାଢ଼ୀ ମାନେ ତ ଦେଖି ପାରୁଛନ୍, ଗୋଠାନ ଗୋଠାନ ବାଟେ ଅଛେ। ଆର୍ ଦେଖୁନ୍, 500 ଟଙ୍କିଆ ଶାଢ଼ୀ କେତେ ସାରା ଅଛେ, ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ଦିନକୁ ଦିନ ଷ୍ଟକ୍ ମାନେ ଭେରାଇଟି ମାନେ ବଢ଼ତେଲ ବଢ଼ତେଲ ଯାଉଛେ। ହେଲେ ନାନୀ, ଆଜିର ଇ ଭିଡିଓରେ କଲେକ୍ସନ କାଣା ରହେବା? ଆମେ ତ ନୂଆ ନୂଆ କଲେକ୍ସନ ଆଣିଛା କାଲିକା। ଆଚ୍ଛା। ଏଇଟା ସାବିତ୍ରୀ ମାସ ତ ପୁରା ପାଖି ଆସିଗଲା ନ। ହଁ। ଆମେ ଶୀତଳ ଷଷ୍ଠୀ ଆଗକେ ଆଉଛେ, ହଁ। ଆଉ ଆଗକେ ରଜ ଆଉଛେ। ଆଚ୍ଛା। ତାର ଲାଗି ନୂଆ ନୂଆ କ୍ୱାଲିଟି ଶାଢ଼ୀ ମାନେ ଦେଖା। ଦେଖାବେ, ଦେଖାବେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜି ମୂଲ କେନୁ କରୁଛନ୍? ଆଜ୍ ମୂଲ 2500 ଶାଢ଼ୀ ନୁ କର୍ମା। 2500 ନୁ 7000, 8000। ଆଚ୍ଛା, ଆଚ୍ଛା, ମାନେ ବଢ଼ିଆ ରେଟ୍ ରଖିଛନ୍ ତାହେଲେ। ତ ନାନୀ, ଆଜି ମାନେ କମ୍ ଦାମରୁ ଷ୍ଟାର୍ଟ କରୁଛନ୍? କମ୍ ଦାମରୁ ଷ୍ଟାର୍ଟ କରୁଛନ୍। ଦେଖୁନ୍, ଗୁଟେ ବହୁତ ସୁନ୍ଦର ଡିଜାଇନରେ କଲେକ୍ସନଟେ ଆନିଛନ୍। ଆଉ ଶାଢ଼ୀର ପୁରା କାମ ଦେଖୁନ୍। ଏଇଟା ତାର ଆଞ୍ଚଲ। ଏଇଟା ଶାଢ଼ୀ। ଆଚ୍ଛା, କେତେ କାଣା ରେଟ୍ ରହେବା? ଏଟା ରେଟ୍ ହଉଛି 2700। 2700 ଟଙ୍କା, ନାଇଁ କେଁ? ଏଇଟା ତାର, ଠିକ୍। ଯୁଡ଼ି, ହଁ। ଆଚ୍ଛା, ଯୁଡ଼ି ଯୁଡ଼ି ବି ମିଲବା? ହଁ, ଯୁଡ଼ି ଯୁଡ଼ି ବି ମିଲବା। ଦେଖୁନ୍, ଏଟା ବି ଗୁଟେ ନୂଆ ଡିଜାଇନରେ ଦେଖଉଛନ୍, ପୁରା ଶାଢ଼ୀର କାମ ଦେଖୁନ୍। ଶାଢ଼ୀ, ଆଞ୍ଚଲ ବି ରହୁଛେ, ସପ୍ତା ଥାଇକରି ଆଞ୍ଚଲ ବି ରହେବା। ସପ୍ତା ଥାଇକରି ଆଞ୍ଚଲ? ହଁ, ଏଇଟା ଶାଢ଼ୀ ହେ। ଆଚ୍ଛା। ଏଇଟା ତାର ଯୁଡ଼ି ହେ, ଏଇଟା ରେଟ୍ ହଉଛି 2800। 2800। ଦେଖୁନ୍, କେତେ ସୁନ୍ଦର କଲେକ୍ସନ, ମାତ୍ର 2800 ପଡ଼ବା ଆପଣମାନଙ୍କୁ। ଏଇଟା ତାର ଅପସନ କଲର। ଆଚ୍ଛା, ଆଚ୍ଛା, ଦୁସରା କଲର। ହଁ, ତାର ଦୁସରା କଲର। ଆଚ୍ଛା, ଦେଖୁନ୍, ସେଟା ବି ଯୁଡ଼ା ରହୁଛେ। ହଁ, ସେଟା ବି ଯୁଡ଼ା। ବଢ଼ିଆ, ବଢ଼ିଆ। ଦେଖୁନ୍, ଇଟା ଆଉ ଗୁଟେ ଅଲଗ ଡିଜାଇନରେ ବାହାରିବା। କାମ ଦେଖୁନ୍ କେନ୍ତା ରହୁଛେ। ଏଟା ମୟୂରୀ ଶାଢ଼ୀ ହେ। ମୟୂରୀ ଶାଢ଼ୀ, ନାଇଁ କେଁ? ହଁ, ଏଟା ତାର ଆଞ୍ଚଲ। ହଁ, ହଁ, ହଁ। ଏଟା ତାର ବଡି। ବଡିଟା। ହଁ। ଆଚ୍ଛା। ଏଟା ରେଟ୍ ହଉଛି 2800। 2800 ଟଙ୍କା। ଏଟା ଦେଖୁନ୍। 3D pattern ଅଛି। ଏଟା 3D pattern ଅଛି। ହଁ। ଆଚ୍ଛା। ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡି। ହଁ। ଠିକ୍। ଆଉ ରେଞ୍ଜଟା ହଉଛି 2900। 2900। ହଁ। ଦେଖୁନ୍, ଆଜି ବଡ଼ଭାଗି କଲେକ୍ସନ ଡବଲ ଡବଲ ଦେଖବାକେ ମିଲୁଛେ। ଇଟା ଆପଣମାନଙ୍କୁ 2900 ଟଙ୍କା ଲାଗବା। ଆର୍ ଦେଖୁନ୍, ଇ ଶାଢ଼ୀ ମିଲନ ହେଇକରି ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲ। ଏଟା ବଡି। ଇଟା ରହେବା ଲାଗି? ଏଟା ରେଞ୍ଜଟା ହଉଛି 2800। 2800 ଟଙ୍କା। ଦେଖୁନ୍, ଆର୍ ଗୁଟେ ଭେରାଇଟି ହାଫ ହାଫ ହିସାବେ ଅଛେ। ହାଫ ହାଫରେ ମୟୂରୀ। ମୟୂରୀ। ଆଚ୍ଛା। ଏଟା ତାର ଯୁଡ଼ି। ଯୁଡ଼ି। ଇଟା କେତେ ପଡ଼ବା? ଏଟା ରେଞ୍ଜଟା ହଉଛି 2800। 2800। ଠିକ୍। ଦେଖୁନ୍, ଆରେ ବାহ, ଇଟା ବଢ଼ିଆ ଲାଗବା, ମସ୍ତ ଡିଜାଇନ ପଡ଼ିଛେ ଦେଖୁନ୍। ଆଚ୍ଛା, ଇଟା ଯୁଡ଼ି ବାହାରିବା? ହଁ, ଏଟା ବି ଯୁଡ଼ି ବାହାରିବା। ବାହାରିବା ନି କେଁ? ଏଟା ହଉଛି 2700, ଏଟା ବି ଯୁଡ଼ି ବାହାରିବା। ଇଟା 2700? ହଁ। ଦେଖୁନ୍, ହରିଣ ଶାଢ଼ୀ 2700 ରେଞ୍ଜରେ ଆସୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ପିଙ୍କରେ ବ୍ଲୁ ଅଛେ। 3D ପ୍ୟାଟର୍ନରେ। 3D pattern, ନାଇଁ କେଁ? ହଁ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ହେଲେ ନାନୀ, ଇ ସବୁ ସାନ୍ ଶାଢ଼ୀ କେତେ ଭିତରେ ଆମକୁ ଦେଖାକେ ମିଲବା? ଖାଲି ସାନ୍ ଶାଢ଼ୀ? 3000 ଭିତରେ। 3000 ଭିତରେ? ହଁ। ଚଲୋ, ଠିକ୍ ହେ। ବଡ଼ ଶାଢ଼ୀ ଯଦି ଆପଣମାନଙ୍କୁ ଦରକାର, ତ ଆଜିର ଭିଡିଓରେ 7000 ତକ୍ ମିଲବା, ବାକି ସାନ୍ ଶାଢ଼ୀ 3000 ତକ୍ ମିଲବା। ଇଟା ରହେବା ଆମର ଲାଗି? 2800। 2800 ଟଙ୍କା। ବଢ଼ିଆ ବଢ଼ିଆ ଭେରାଇଟି ବାହାରୁଛେ। ଆର୍ ଇ ଶାଢ଼ୀ ଦେଖୁନ୍, କେତେ ଖାସ୍ ଲାଗୁଛେ। ଆଜିର କଲେକ୍ସନ ଖାସ୍ ଶୀତଳ ଷଷ୍ଠୀ ପ୍ଲସ୍ ରଜ ଲାଗି ରହେବା। ଇଟା ଟେରାକୋଟା ଶାଢ଼ୀ, ଇଟାର ରେଞ୍ଜଟା ହଉଛି 2800। 2800। ହଁ। ଏହା ଦେଖୁନ୍, ଟେରାକୋଟା ଆଉ ବଟରଫ୍ଲାଏ ରହୁଛେ। ଠିକ୍, ରେଟ୍ ଆପଣମାନେ ଜାନି ସାରଲେ। ଦେଖୁନ୍ ଇ ଶାଢ଼ୀ, ଇଟା ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। କାମ ଦେଖୁନ୍ କେନ୍ତା ହେଇଛେ। ଆଚ୍ଛା, ଆଉ ସଠିକ୍ ଦାମ ଲଗାବେ? ଇଟାର ଦାମ ବି ହଉଛି 2800। 2800। ବଢ଼ିଆ, କମ୍ କମ୍ ଦାମରେ ଦେଖି ପାରୁଛନ୍ କେତେ ସାରା କଲେକ୍ସନ ମାନେ ଆସୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ଆପଣଙ୍କୁ ଡିଟେଲ ଭାବେ ଦେଖେଇଦେମି। ଏ ଦେଖୁନ୍, ଇତାର ରେଟ୍ କେତେ ରହେବା? ଇଟାର ରେଟ୍ ହଉଛି 2900। 2900। ଠିକ୍। ତ ଆପଣମାନଙ୍କୁ ସବୁ ଶାଢ଼ୀର ଫୁଲ୍ ଫଟୋ ମିଲିଯିବା। ଆପଣମାନଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗବା, ସେ ତାର ସ୍କ୍ରିନଶଟ ପଠାବେ, ଫୁଲ୍ ଫଟୋ ମାଗବେ। ଇଟା ତାର ଦୁସରା କଲର ହେ, ନାଇଁ କେଁ? ହଁ। ଠିକ୍, ଠିକ୍, ଠିକ୍। ଏଟାର ରେଞ୍ଜଟା ହଉଛି 2700। ଇ ଯେନ୍ ଦେଖାଲେ ଶାଗୁଆ ବାଲା? ଏଟା 2700। 2700। ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା ନୀଲି ଧଲା ଗ୍ରେ କଲରରେ ଆଉ କ୍ରିମ୍ କଲରରେ ଦେଖୁନ୍, ବଢ଼ିଆ ଲାଗୁଛେ। ଇଟା କେତେ ତକ୍ ଆସବା? ଏଟା ରେଞ୍ଜ ହଉଛି 2900। 2900। ଠିକ୍। ଦେଖୁନ୍, 2900 ରେଞ୍ଜରେ ଆସୁଛେ। ତ ଇ ଭିଡିଓ ସାଙ୍ଗେ ସାଙ୍ଗ ଅପଲୋଡ ହେବା, ଆପଣମାନେ ସାଙ୍ଗେ ସାଙ୍ଗ ପରଚେସ୍ କରବା ଲାଗି ବୁକିଂ କରବେ। ଇଟା କେତେ ପଡ଼ବା? ଏଟା 2800। 2800। ଏହା ଦେଖୁନ୍, ଯୁଡ଼ା ଯୁଡ଼ା ରହୁଛେ। ତାର ବାଦେ ଦେଖୁନ୍, ହଲଦୀ ଖଇରିଆ କଲରରେ ବହୁତ ସୁନ୍ଦର କଲେକ୍ସନ। ଶାଢ଼ୀ ବହୁତ ଚଲସି। ଆଚ୍ଛା। ଏଟା ମୟୂରୀ ଶାଢ଼ୀ ହେ। ମୟୂରୀ ଶାଢ଼ୀରେ ବହୁତ ଚଲୁଛେ। ହଁ, ଏଟା ବହୁତ ଚଲୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୟୂରୀ ଶାଢ଼ୀ ହେ, ଏଟା ତାର ଯୁଡ଼ା। ଯୁଡ଼ା ହେ। ଏଟା ରେଟ୍ ହଉଛି 2900। 2900। ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ, ମାତ୍ର 2900 ରେଞ୍ଜରେ ଆସୁଛେ। ଏଥର ଦେଖୁନ୍। ବାପ, ଇଟା ସବୁ କାଣା ପ୍ରଜାପତି ମାନେ କେଁ? ହଁ, ଏଟା ସବୁ ପ୍ରଜାପତି ଆଉ ଟେରାକୋଟା ଅଛେ। ଆଚ୍ଛା, ପ୍ରଜାପତି ଆଉ ଟେରାକୋଟା, ନି କେଁ? ଆରେ ଦେଖୁନ୍, ଏନ୍ତା ହିସାବେ ଦେଖଲେ ଆପଣମାନେ ଭଲସେ ଜାନି ପାରବେ। ପାଖାପାଖି କେତେ ରହେବା? ଏଟା ବି 2800। 2800। ଠିକ୍। ଦେଖୁନ୍, ଇଟା ବି ବଢ଼ିଆ ଲାଗୁଛେ ହଲଦିରେ, ମାନେ କାଁ ବୋଲସନ୍ ଯେ ବଟଲ ଗ୍ରୀନ୍, ବଟଲ ଗ୍ରୀନ୍ ହେ। ଆପଣମାନେ ଦେଖିକିରି ଭାବୁଥିବେ ବ୍ଲାକ୍ ହେ, ବ୍ଲାକ୍ ନୁହେଁ। ଏଟା ତ ଜୁଡ଼ା ହେ। ଜୁଡ଼ା ଅଛେ। ଏଟାର ରେଞ୍ଜଟା ହଉଛେ 2800। 2800। ଦେଖୁନ୍, ଆପଣମାନେ ନଉଛନ୍, 2800 ଲାଗ୍ବା। ଆରେ ବାହ! ମୟୂରୀରେ ଡବଲ ଧଡ଼ି। ସାନ୍ ଶାଢ଼ୀରେ ଏତ୍କି ସୁନ୍ଦର କଲର। ହଁ। ଦେଖୁନ୍। ମୟୂରୀ ଶାଢ଼ୀ, ଫିର୍ ଡବଲ ଧଡ଼ି ସେ। ଆଚ୍ଛା, ଡବଲ ଧଡ଼ି, ଫିର୍ ମୟୂରୀ ଶାଢ଼ୀ। ହଁ, ଫିର୍ ହାତୀ ବି ଅଛି। ହାତୀ ବି ଅଛି, ହେ, ଧଡ଼ି ବାନ୍ଧରେ। ଏଟା ବି ଡବଲ ଆସିଯିବା। ଆଚ୍ଛା, ଆଚ୍ଛା। ବଢ଼ିଆ ଲାଗୁଛେ ସବୁ ବଢ଼ିଆ କଲେକ୍ସନ ମାନେ। ରେଞ୍ଜଟା ହଉଛେ 3200। 3200। ଠିକ୍। ଆରେ ଦେଖୁନ୍, ଇ ଶାଢ଼ୀଟା ଶାଗୁଆରେ ଲାଲ ଅଛେ, ଧଡ଼ି ଦେଖୁନ୍ କେତେ ସୁନ୍ଦର ପଡ଼ିଛେ। ଆଚ୍ଛା, ପୁରା ବଡ଼ ବଡ଼ ଶାଢ଼ୀ ଲେଖେ କାମ ରହୁଛେ। ଏ ଦେଖୁନ୍, ଜୁଡ଼ା ଜୁଡ଼ା, ଜୁଡ଼ା ଜୁଡ଼ା ବାହାରୁଛେ। ବହୁତ ସାରା କଲେକ୍ସନ ଅଛେ ଦେଖାବାର ଲାଗି ଆଜିର ଇ ଭିଡ଼ିଓରେ। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ତ ଦେଖମା, ନାନୀ ଘରେ ଗୁଟେ ବଢ଼ିଆ ଶାଢ଼ୀଟେ ଦେଖାବାକେ ଯାଉଛନ୍। ଇ ଶାଢ଼ୀର କାମ ପୁରା ଦେଖମା ଆଉ ଦାମ ଜାନମା। ଦେଖୁନ୍, ପୁରା ସାଇନିଂ ଧଡ଼ି ରହେବା। ଆପଣମାନେ ଆଗରୁ ଦେଖୁଥିବେ ସାଇନିଂ ଆଞ୍ଚଲ, ସାଇନିଂ ବଡି, ଲେକିନ୍ ଇତାର ଧଡ଼ିଟା ପୁରା ସାଇନିଂ ରହୁଛେ। ବଢ଼ିଆ ଲାଗଲା ଇଟା ବି। ଆର୍ ଆଚ୍ଛା। ଇତାର ରେଞ୍ଜଟା ହଉଛେ 2700। ତାର ଏଇଟା ଆଉ ଗୋଟେ 2700, ଆଚ୍ଛା। ଆଉ ଗୋଟେ କଲର ଅପସନ୍ ବି ଆସୁଛେ। ଠିକ୍, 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 ଠିକ୍। ହଁ, ଦେଖୁନ୍, ଆଜିର କଲେକ୍ସନ୍ 3000 ଭିତରେ କେତେ ସୁନ୍ଦର ସୁନ୍ଦର ଆସୁଛେ। ୱାଓ, ଦେଖୁନ୍। ଆଚ୍ଛା, ଇତାର କିଛି କଲର ବାହାରିବା? ନାଇଁ, ତ ଶାଗୁଆ ବ୍ଲୁ ଯୁଡ଼େ କଲର ଅଛି। ଯୁଡ଼େ କଲର ଅଛି, ନାଇଁ କି? ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ବି ବଢ଼ିଆ କାମ ରହୁଛେ, ପୁରା ନୂଆ ଡିଜାଇନ ପଡ଼ିଛେ, ପେପର ଧଡ଼ି ବାଲା ଭେରାଇଟି। ଆଚ୍ଛା, ଇଟା କେତେ ତକ୍ ଆସିଯିବା? ଇଟା ରେଞ୍ଜ ହଉଛେ 3200। 3200, 3200 ଆପଣମାନଙ୍କୁ ପଡ଼ବା। ନେକ୍ସଟ ଦେଖୁନ୍, ପୁରା ସିମ୍ପଲ। ଇଥି ବ୍ଲାଉଜ ପିସ୍ ବି ଆସବା। ପେପର ଧଡ଼ି ଶାଢ଼ୀ, ବ୍ଲାଉଜ ପିସ୍ ବି ଥିସି। ଇ ଲାଲଟା କେତେ କହିଲେ କି? ଇ ଲାଲଟା ହଉଛେ 3700, 3700। 3700। ଆଚ୍ଛା, ସବୁ ଦେଖୁନ୍ ପେପର ଧଡ଼ି କଲେକ୍ସନ୍, ଆଉ ଇ ସବୁଥି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଏଟା ଗୋଟେ ବଢ଼ିଆ କଲରଟେ ହେଇଛେ, କାଏଁ କଲର ମୁଇଁ ନାଇଁ ଜାନବାର। ମଠା କଲର। ମଠା କଲର। ମେରୁନ୍ କଲର ଧଡ଼ି ମୁହଁ। ଆଚ୍ଛା, ମଠା କଲର ବଡି ଆଉ ମେରୁନ୍ କଲର ଧଡ଼ି। ଧଡ଼ି। ଆଚ୍ଛା। ମୁହଁ ବ୍ଲାଉଜ ପିସ୍ ବି ମେରୁନ୍ କଲର। ମେରୁନ୍ କଲର ଆସବା, ନାଇଁ କି? ତାର ରେଞ୍ଜଟା ହଉଛେ 3400। 3400। ଆରେ ବାହ! ଦେଖୁନ୍, ହଳଦିଆ ଲାଲ। ହଁ, ପେପର ଧଡ଼ି କଲେକ୍ସନ୍, ଆଞ୍ଚଲ, ଫୁଲ୍ ବଡିର ଫଟୋ ସବୁ ମିଲିଯିବା, ଖାଲି ଆପଣମାନେ ସ୍କ୍ରିନଶଟ ପଠାବେ, ଆପଣମାନେ ୱରିଡ୍ ନାଇଁ ହେବେ। ନେକ୍ସଟ କଲେକ୍ସନ୍ ଦେଖୁନ୍, ଆପଣମାନଙ୍କର ଲାଗି ଆସିଯାଇଛେ। କାଁ ବୋଲସନ୍, ଟିକେ ଗାଢ଼ା ସନ୍ତରା। ତାର ମଝିନ ଯେନ୍ ଡିଜାଇନ ଆଇଥିସି, ଆର୍ ତରା ତରା ଡିଜାଇନ ଥିସି, ପ୍ଲେନ୍ ଶାଢ଼ୀ ଉପରେ ବହୁତ ଲୋକ୍ ପଚରାସନ୍। ବହୁତ ପଚରାସନ୍, ନାଇଁ କି? ହଁ। ଆଚ୍ଛା, ଆଚ୍ଛା। ଏଟାର ରେଞ୍ଜଟା ହଉଛେ 4500। ଦେଖୁନ୍, 4500, ଆପଣଙ୍କର ଡିମାଣ୍ଡିଂ ଉପରେ କଲେକ୍ସନ୍ ଆସିକିରି ଷ୍ଟକ୍ ହେଇଯାଇଛେ। ଇ ଶାଢ଼ୀ ଦେଖୁନ୍, ପୁରା ଚକଚକୁଥିବା ସୁନା କଲରରେ ସ୍ୱସ୍ତିକ, ସପ୍ଟା ଆଉ ଟେରାକୋଟା ଡିଜାଇନ ହେଇଛେ। ବାକି ନାନୀ, କେତେ ଟଙ୍କାରେ ଯୁଗାବେ ଇ ଶାଢ଼ୀ ଆମକୁ? 3400। ଦେଖୁନ୍, 3400 ଆପଣମାନେ ପାଇଯିବେ। ଏଟା ସାଇନିଂ ଉପରେ ଶାଢ଼ୀ। ଆଚ୍ଛା, ସାଇନିଂ ଉପରେ ଶାଢ଼ୀ। ଦେଖୁନ୍, ପୁରା ପାଟ ଲେଖେ ଲାଗବା। ଆଚ୍ଛା। ପେପର ଧଡ଼ିର ଶାଢ଼ୀ। ପେପର ଧଡ଼ିର ଶାଢ଼ୀ। ପାଖାପାଖି କେତେ ପଡ଼ବା? ଏଟା ରେଞ୍ଜ 3000 ଅଛି। 3000। ଆରେ ବାହ, ଦେଖୁନ୍। ଏଟା ଆଉ ଗୋଟେ କଲର। ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍‌ରେ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍, ଖାସ୍ ଷଷ୍ଠୀ ଆଉ ରଜ ଲାଗି। ଫୁଲ୍ ସାଇନିଂ ବାଲା, ନି କି? ଆଚ୍ଛା, ଇଟା ବି ରହେବା ଆମର ଲାଗି ନୀଲିଟା? ଏଟାର ରେଞ୍ଜଟା ହଉଛେ 3000। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନଙ୍କୁ ବଢ଼ିଆ ଲାଗବା, ପୁରା ମିଲନ ଉପରେ କାମ ହେଇଛେ। ପାଖାପାଖି କେତେ ରେଟ୍ ଲଗାବେ ଇଟା? ଏଟା 4600। 4600 ଟଙ୍କା। ଆରେ ବାହ, ଇ ଶାଢ଼ୀ ଦେଖୁନ୍। ମିଲନ ସପ୍ଟା ଶାଢ଼ୀ। ଆଚ୍ଛା, ଫୁଲ୍ ମିଲନରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। କାମ ଆପଣମାନେ ପୁରା ପାଖୁ ଦେଖବେ ତ ଜାନି ପାରବେ। ଏ ଦେଖୁନ୍, କେତେ ଲଗେଇଦେବେ? ତାର ରେଞ୍ଜଟା ହଉଛେ 4400, ଏଟା ବ୍ଲାଉଜ ପିସ୍ ନାଇଁନ। ଏଥି ବ୍ଲାଉଜ ପିସ୍ ନାଇଁନ? ନାଇଁନ। 4400। ବ୍ଲାଉଜ ପିସ୍ ଆମେ ମନା କରିଦେମୁ। ହଁ, ଠିକ୍, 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 ଠିକ୍। ବହୁତ ବହୁତ ଧନ୍ୟବାଦ। ଦେଖୁନ୍, ଇ ଶାଢ଼ୀଟା। ଏଥି ବ୍ଲାଉଜ ପିସ୍ ଅଛେ। ଏଥି ବ୍ଲାଉଜ ପିସ୍ ଅଛେ? ହଁ। ଆଚ୍ଛା। ସଥର ପ୍ରଜାପତି ଥିଲା ଲେଖେ କାମ ରହୁଛେ। ଲାଇଟ୍ କଲର ଉପରେ ରେଡ୍ କଲର ଧଡ଼ି ମୁହଁ ଅଛେ। ଏଟା ରେଞ୍ଜଟା ହଉଛେ 4500। 4500 ଟଙ୍କା। ଆରେ ଦେଖୁନ୍। ଆଉ ଗୋଟେ କଲର। ଆଚ୍ଛା, ହେଇ 4500 ଲାଗବା। ହଁ, ଏଟା ବି ହେଇ 4500। ଦେଖୁନ୍, ହେଇ 4500 ହିଁ ଆପଣଙ୍କୁ ପଡ଼ବା। ଦେଖିଲେ? ଆଉ ଗୋଟେ କଲର, ଗ୍ରୀନ୍ କଲର ଉପରେ ରେଡ୍ କଲର ଧଡ଼ି ମୁହଁ ରହୁଛେ। ଦେଖୁନ୍, କେନ୍ତା କଲେକ୍ସନ୍ ରହୁଛେ। 4500। ହେଇ 4500। ହଁ। ବଢ଼ିଆ, 45 ରେଞ୍ଜରେ ତିନ୍ ତିନ୍ଟା କଲେକ୍ସନ୍ ଆସିଯାଉଛେ। ତ ଯେନ୍ତା ନାନୀ ଘରେ କହେଲେ, ଆଜି ସାନ୍ ଶାଢ଼ୀ ଖାସ୍ 3000 ଉପରେ ଦେଖାବେ, 3000 ପରେ ବଡ଼ ଶାଢ଼ୀ ଦେଖାବେ 7000 ତକ୍। ଇଟା କେତେ କହୁଛନ୍? ଏଟା ପେରେ ପେରେ ଡିଜାଇନ ଶାଢ଼ୀ, ଏଟା 6200 ଅଛି। 6200 ଟଙ୍କା। ଠିକ୍। ନେକ୍ସଟ ଦେଖୁନ୍, ଇ ଶାଢ଼ୀ। ବଢ଼ିଆ, ଦୁଇଟା କଲର ବାହାରୁଛେ ନାଇଁ? ଆଉ କିଛି କଲର ବାହାରିବା? ବାହାରିବା? ଏଟା ଟିକଲି ସପ୍ତାରେ ଅଛେ, ଏଟା ଫୁଲ ସପ୍ତାରେ ଅଛେ, ଏଟା ଟିକଲି ସପ୍ତାରେ ଅଛେ। ଆଚ୍ଛା, ଏଟା ଟିକଲି ସପ୍ତାରେ ଅଛେ। ହଁ। ଦେଖୁନ୍, ଆଗରୁ ଯେନ୍ ଦେଖିଲେ ଏଟା ଫୁଲ ସପ୍ତାରେ ଅଛେ, ଏଟା ଟିକଲି ସପ୍ତାରେ ଅଛେ। ବଢ଼ିଆ ପେରେ ପେରେ କଲେକ୍ସନ ଦେଖି ପାରୁଛନ୍, ହେଇ ଫୁଲ ଧଡ଼ି, ଦୁଇ ଫୁଲିଆ ଧଡ଼ିରେ ସବୁ ଆସୁଛେ। ଦେଖିଲେ? 5600 ରହୁଛେ ତାର ରେଞ୍ଜଟା। 5600। ହଁ। ଦେଖ। ବ୍ଲାଉଜ ପିସ୍ ଆଇବା, ଏଟା ପାଟ ଧଡ଼ି ଉପରେ ପେରେ ପେରେ ଡିଜାଇନ। ଆଚ୍ଛା, ଆଚ୍ଛା, ଇଥି ବ୍ଲାଉଜ ପିସ୍ ଆସବା? ହଁ, ଇଥି ବ୍ଲାଉଜ ପିସ୍ ବି। ଆରେ ବାହ! ତାର ଆଞ୍ଚଲଟା ବି ଦେଖିଦେମା। ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଦେଖି ପାରୁଛନ୍? Blouse piece. ଆପଣମାନେ ବିଶ୍ୱାସ ନାଇଁ କରବେ ବୋଲି ନାନୀ ଘରେ ବ୍ଲାଉଜ ପିସ୍ ଅଛେ କି ନାଇଁ ଆପଣଙ୍କୁ ଦେଖେଇଦେଲେ, କନଫର୍ମ କରିଦେଲେ। ମାତ୍ର 5000 କେତେ ବୋଇଲେ? 5600। 600 ଟଙ୍କା ନାଇଁ କେଁ? ବଢ଼ିଆ ଦେଖୁନ୍, 5600ରେ ଆପଣମାନେ ପାଇଯାଉଛନ୍। ବ୍ଲୁ ଗୋଟେ ଆଉ ଗୋଟେ ବ୍ଲାକ୍। ଆଚ୍ଛା, ଦୁଇଟା କଲର ଆସୁଛେ। ଠିକ୍। ଦେଖୁନ୍, ଇ ଶାଢ଼ୀ ପୁରା 3D ଉପରେ କାମ ହେଇଛେ। ପିସ୍ ଉପରେ ଅଛେ। ବ୍ଲାଉଜ ପିସ୍ ଉପରେ ଅଛେ? ସାନ ଶାଢ଼ୀ ବ୍ଲାଉଜ ପିସ୍ ଥାଇ କି ନେମି କହଲେ ତ ଏଟା ନେଇ ପାରବା। ଆଚ୍ଛା, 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 ଆଚ୍ଛା। ଏଟା 4200 ଅଛେ। ଏଟା ବି ଲୋକ୍ ବିଶ୍ୱାସ ନାଇଁ କରବା ବ୍ଲାଉଜ ପିସ୍ ଅଛେ କି ନାଇଁ ବୋଲି। ଏଟା ତାର ଆଞ୍ଚଲ। ଦେଖୁନ୍। ଆଉ ଏଟା ଦେଖୁନ୍, ବ୍ଲାଉଜ ପିସ୍। ଆପଣମାନେ ବିଶ୍ୱାସ ନାଇଁ କରବେ କି ନାଇଁ କରବେ ବୋଲି ନାନୀ ଘରେ ଭାବିକିରି ବ୍ଲାଉଜ ପିସ୍ ବି ଦେଖେଇ ଦଉଛନ୍। ଦେଖୁନ୍, ବ୍ଲାଉଜ ପିସ୍ ଅଛେ, ଯେନ୍ତି ଅଛେ ମାନେ ଅଛେ। 4000 କେତେ କହିଲେ ନାନୀ, ପାସି ନେଲି? ଏଟା 4400। 4400। ସାନ ଶାଢ଼ୀରେ ବ୍ଲାଉଜ ପିସ୍ ଥାଇକିରି ଯଦି ଆପଣମାନେ ଶାଢ଼ୀ ଚାହିଁବେ, ତ ସେଟା ବି ରହୁଛେ। ଆଚ୍ଛା, ଇଟା ତାର କଲର ଅପସନ୍। ହଁ। ଠିକ୍, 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 ଠିକ୍। ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖୁନ୍, ପୁରା କମ୍ କମ୍ ଦାମରେ। ଆର୍ ଇ ଶାଢ଼ୀ ଦେଖୁନ୍। ଏଟା ରାମା ଗ୍ରୀନ୍ ବ୍ଲୁ କଲର। ଆଚ୍ଛା, ଇଟା ବି ହେଇଟା ନାଇଁ? ହଁ, ଏଟା ବି ହେଇ ରେଞ୍ଜ। ଆଚ୍ଛା, ହେଇ ରେଞ୍ଜରେ। ହଁ, ହଁ। ଦେଖୁନ୍। ପାଞ୍ଚଟା କଲର ଅଛେ। ପାଞ୍ଚଟା କଲର। ଆରେ ଦେଖୁନ୍, କେନ୍ତା ଲାଗୁଛେ। ଆଚ୍ଛା। ପିଆଜ କଲର ଅଛେ। ପିଆଜ କଲରରେ। ବାପରେ, ଏତ୍କି ସାରା କଲର। ହଁ। ଦେଖୁନ୍, ପିଆଜ କଲରରେ। ଦେଖୁନ୍, ଇ ଶାଢ଼ୀ ଯଦି ଆପଣମାନେ ନେଉଛନ୍ ମହାମାୟା ହ୍ୟାଣ୍ଡଲୁମ୍ରୁ, ତ ଆପଣମାନଙ୍କୁ ପାଟ ଘିନା ନାଇଁ ଲାଗେ, ପୁରା ପାଟ ଲେଖେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମିଲନ ଉପରେ। ଆଚ୍ଛା, ଏଥି ତ ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ମିଲନ ଥି ବ୍ଲାଉଜ ପିସ୍ ନା ଆସେ। ଏଟା ତାର ଆଞ୍ଚଲ। ଦାମ ବି ତ ନାନୀ ବନେ ମହଙ୍ଗା ରହେବା ବାଗି ଲାଗୁଛେ। ନା, ନାଇଁ, ମହଙ୍ଗା ନାଇଁ, ଏଟା 5500। ଆଚ୍ଛା, ଆଚ୍ଛା, 5500। ଦେଖୁନ୍, ଆରାମ ସେ ଆପଣମାନେ ସମସ୍ତେ ଘିନି କରି ବ୍ୟବହାର କରି ପାରବେ। ତ ନାନୀ ଘରେ ଏଟା ହଉଛେ 5500। ଏଟା ମେରୁନ୍ କଲର ନ ରେଡ୍ କଲର ଅଛି। ଏଟା ବ୍ଲାକ୍ ନ ରେଡ୍ କଲର। ଆଚ୍ଛା, ଆଚ୍ଛା। ଲେକିନ୍ କାମ ହେଇ ସମାନ ରହୁଛେ ନାଇଁ? ହଁ, କାମ ସମାନ ରହୁଛେ ଦୁଇଟି। ନାନୀ ଘରେ ପହେଲା ଥର ଇ ଅଫରଟା ଆନିଛନ୍ ଆପଣମାନଙ୍କର ଲାଗି, ଶୀତଳ ଷଷ୍ଠୀ ଆଉ ରଜ ଲାଗି ଆପଣମାନେ ବହୁତ ମାତ୍ରାରେ ଲାଭ ଉଠାଉନ୍। ଏଟା ଲକ୍ଷ୍ମୀ ଶାଢ଼ୀ ଉଲ୍ଟିଆ ହେଇଗଲା ନାନୀ, ମୋର୍ ଫାଲେ ସିଧା କରିଦେବେ ତ। ସାମନା ବାଟୁ ଦେଖିଲେ ଭଲ୍ ଲାଗ୍ବା। ଆଏ ଦେଖୁନ୍। ଆଚ୍ଛା, ଇଟା ଗୁଟେ ବଢ଼ିଆ ଲାଗଲା। ଇତାର ଆଉ କିଛି କଲର ବାହାରିବା? ନାଇଁ, ତାର ଆଉ ଗୋଟେ କଲର ଅଛି। ଅଛି। ଦେଖୁନ୍, ଆପଣମାନଙ୍କୁ ଇ ଗୁଟେ ଡିଜାଇନରେ ଦୁଇଟା କଲର ମିଲୁଛେ। ଏଟା ସପ୍ତା ଅଛି। ଆଚ୍ଛା, ଆଚ୍ଛା, ଦାମ ଫରକ ରହେବା? ଦାମ ଫରକ ରହେବା, ହଁ, ଫରକ ରହେବା। ଫରକ ରହେବା ନି? ଇଟା କେତେ? ଏଟା 5600 ରହେ। ଇଟା 5600 ରହେ। ହଁ, 600। ଆଚ୍ଛା, ଇଥି ସପ୍ତା ନାଇଁ ପଡ଼ି? ନାଇଁ, ଇଥି ସପ୍ତା ନାଇଁ ପଡ଼ି। ଇଥି ସପ୍ତା ପଡ଼ିଛି। ଇଥି ସପ୍ତା ପଡ଼ିଛି। ଇଟା 6000 ଟଙ୍କା। ଇଟା 6000 ପଡ଼ବା, 200 ଟଙ୍କା ଫରକ ରହୁଛି। ହଁ। ଆଚ୍ଛା, ଠିକ୍। ଆମର ସାଙ୍ଗେ ଯୁଡ଼ି ହେଇକି ରହୁନ୍। ଦେଖୁନ୍, ଇହାଦେ ଆମେ ଏକ ଦଗିଆ ଦେଖାମା ଖାଲି ମିଲନ ଉପରେ କଲେକ୍ସନ୍। ଏ ଦେଖୁନ୍, କେନ୍ତା ହେଇଛେ ଶାଢ଼ୀ। ଯିଏ ନେବେ ଲାଭେ ରହେବେ। ମିଲନ ଉପରେ କଲେକ୍ସନ୍ ଦେଖୁନ୍, ପୁରା ବଜେଟରେ। ଆରେ ବାହ, ଆଞ୍ଚଲ ଦେଖୁନ୍, ପୁରା ପରଛା କାମ ରହୁଛେ। ଏ ଦେଖୁନ୍ ବଡି। ଆଚ୍ଛା, ତ ଫାଇନାଲ ରେଟ୍ କହୁନ୍ ନାନୀ ଇଟା। ଏଟା 7200 ଅଛି। 7200, ଠିକ୍। ଆର୍ ଇ ଶାଢ଼ୀ ଦେଖୁନ୍, ପୁରା ଆପଣମାନେ ଫାଇନ୍ କଲେକ୍ସନ୍ ଚାହୁଁଛନ୍, ଇ ଶାଢ଼ୀ ରହେବା, ବଢ଼ିଆ ରହେବା। ଫାଇନ୍, ପୁରା ଲାଇଟ୍ କଲର ଉପରେ। ରାମା ଗ୍ରୀନ୍ କଲର। ରାମା ଗ୍ରୀନରେ ସେଟା ଗୋଟେ କାଁ କଲର ବଲମା ଯେ? ଘି କଲର। କଫି ଅଛି। କଫି ଅଛି ନାଇଁ କି? ଆଚ୍ଛା, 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 ଆଚ୍ଛା। ଏଟା ତାର ଆଞ୍ଚଲ ରହୁଛେ। ଦେଖୁନ୍, ପୁରା ଦାମକିଆ ମିଲନ ଶାଢ଼ୀ ଆପଣମାନେ ବଲବେ, 13,000, 14,000 ଟଙ୍କାର ଶାଢ଼ୀ ବଲବେ। ଦେଖୁନ୍, ପୁରା ସେ କିସମେ କାମ ରହୁଛେ। ଦେଖୁନ୍, ପୁରା ପାଖୁ। ଆଚ୍ଛା, କେତେ ତକ୍ ଆସିଯିବା ଏଇଟା? ଏଟାର ରେଞ୍ଜ ବି 7200। 7200? ଆଚ୍ଛା, 7200। ଆରେ, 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 ଦେଖୁନ୍, କଲର କମ୍ବିନେସନ୍ ଆଉ ଡିଜାଇନ୍ ଦେଖୁନ୍, ମିଲନ ଶାଢ଼ୀର ପ୍ରିମିୟମ୍ କଲେକ୍ସନ୍, ମିଲନ ଶାଢ଼ୀର ପ୍ରିମିୟମ୍ କଲେକ୍ସନ୍ ଦେଖୁନ୍। ମୋର୍ ହିସାବେ ଶାଢ଼ୀ ଯେନ୍ କିସମେ ହେଇଛେ, ମତେ ନାଇଁ ଲାଗବାର୍ ଇଟା ବେଶୀ ବେଲ୍ ତକ୍ ରହେବା। ବିଲକୁଲ ବି ନାଇଁ ରହେ। ଦେଖୁନ୍, ଘାଇକି ଇଟା ସୋଲ୍ଡ ଆଉଟ୍ ହେଇଯିବା। ଆଚ୍ଛା, ଇତାର ଧଡ଼ି ଦେଖୁନ୍ କେନ୍ତା ବାନ୍ଧ ପଡ଼ିଛେ। ଆଚ୍ଛା, ଗୁଟେ ଖାସ୍ ରେଟ୍ ଲଗଉନ୍ ନା ଇଟା। ଇଟା 7500 ଅଛି। 7500। ହଁ, ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା, ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଠିକ୍, ବଢ଼ିଆ ବଢ଼ିଆ ଆମକୁ ଜାନକାରୀ ଦଉଛନ୍। ଏଥର ଦେଖୁନ୍, ପୁରା ରାମା ଗ୍ରୀନ୍ ଆଉ ମେରୁନ୍ କଲର ଉପରେ ପୁରା ଚମକିଲା କଲେକ୍ସନ୍। ଡବଲ ଧଡ଼ି। ହଁ। ଆଚ୍ଛା। ଡବଲ ଧଡ଼ି ନା, ସେ ଫୁଲ୍ ଧଡ଼ି। ଆଚ୍ଛା, ଡବଲ ଧଡ଼ିରେ ଫୁଲ୍ ପଡ଼ିଛେ ନାଇଁ କି? ହଁ, ଫୁଲ୍ ପଡ଼ିଛେ। ଦେଖୁନ୍, ଡବଲ ଧଡ଼ିରେ ଫୁଲ୍ ପଡ଼ିଛେ। ଆଉ କିଛି ଡବଲ ଧଡ଼ି ଭେରାଇଟି ବାହାରି ଯିବା? ହଁ, ବାହାରି ଯିବା। ଆଚ୍ଛା, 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 ଆଚ୍ଛା। ଆଚ୍ଛା, ଇନା ଇଟା କେତେ କହୁଛନ୍? 6200? ରାମା ଗ୍ରୀନ ବାଲା? 5400। 5400। ଆଚ୍ଛା, ଆଚ୍ଛା। ଧଡ଼ି ଉପରେ ନା, ଏଇଟା କମ୍ ରେଞ୍ଜ ଟା। ଆଚ୍ଛା, ଇଟା ବି 5400? ହଁ, ଏଇଟା ବି 5400। ଆରେ ବାହ, ଡବଲ ଧଡ଼ି କଲେକ୍ସନ ଦେଖୁନ୍, ଇଟା ପହେଲା ଅଫର ହେ, 5400। ଦେଖୁନ୍, ଡବଲ ଧଡ଼ି ଭେରାଇଟି ଦେଖି ପାରୁଛନ୍। ଆର୍ ଇ ଶାଢ଼ୀ ଦେଖୁନ୍, ଶୀତଳ ଷଷ୍ଠୀ ଆଉ ରଜର ପହେଲା ଅଫର କଲେକ୍ସନ ଦେଖୁନ୍, 5400 ଟଙ୍କାରେ ଡବଲ ଧଡ଼ି, 6000, 6200, 6500 ଟଙ୍କା ଲେଖେ ସମ୍ବଲପୁରୀ ଶାଢ଼ୀ। ଇଥି ବ୍ଲାଉଜ ପିସ୍ ବି ଆସବା? ହଁ, ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଆସୁଛେ। 6000, 6200, 6500 ଟଙ୍କାର ଡବଲ ଧଡ଼ି ଲେଖେ ସମ୍ବଲପୁରୀ ଶାଢ଼ୀ ମାତ୍ର 5400 ଟଙ୍କାରେ। ଦେଖୁନ୍। ଏଇଟା ତାର ଆଞ୍ଚଲ ଦେଖୁନ୍। ଶୀତଳ ଷଷ୍ଠୀ ପ୍ଲସ୍ ରଜର ପହେଲା ଅଫର। ଆଞ୍ଚଲ। ଦେଖୁନ୍, ବ୍ଲାଉଜ ପିସ୍ ବି ଅଛି ଏଇଟା। ବ୍ଲାଉଜ ପିସ୍ ବି ଅଛି, ନାଇଁ କେଁ? ଦେଖୁନ୍, ଆପଣମାନକୁ ନାଇଁ ଦେଖାଇଲେ ଆପଣମାନେ ବିଶ୍ୱାସ ନାଇଁ କରନ୍, ହେଥିଲାଗି ପୁରା ଲାଇଭ୍ କିସମେ ଦେଖା ହଉଛେ। ଡବଲ ଧଡ଼ି ଦେଖୁନ୍, 5400 ଟଙ୍କାରେ, ଯେନ୍ଟା ବି ନେବେ 5400। ଆଏ ଦେଖୁନ୍, ପୁରା ଅଫର ସେଲ୍ ଷ୍ଟାର୍ଟ ହେଇଗଲା। ଆପଣମାନେ ଜଲଦି ଜଲଦି ଆସିକିରି ନେଇଯାଉନ୍। 5400 ଟଙ୍କା। ମାନେ ଏଥର ଟିକେ ମହଙ୍ଗା ବାହାରିବା କି ହେଇ ରେଟ୍ରେ ବାହାରିବା? ନାଇଁ, ନାଇଁ, ହେଇ ଡବଲ ରେଟ୍ ଧଡ଼ି 6000, 6200। ହେନ୍ତା ରେଟ୍ରେ ବାହାରିବା ନି କେଁ? ହଁ, ମାଛ ଧଡ଼ିର ବୋଲି ହେଥିଲାଗି ଟିକେ ଆଚ୍ଛା, ଆଚ୍ଛା। ରେଟ୍ ଅଛି। ଆଚ୍ଛା, ଇଟା ମାଛ ଧଡ଼ି ବାଲା? ଏଇଟା ମାଛ ଧଡ଼ି ବାଲା। ଆଚ୍ଛା, ଆଚ୍ଛା। ତ ଇଟା ଖାସ୍ କେତେ ରେଟ୍ ରହେବା? ଖାସ୍ ଇ ମାଛ ଧଡ଼ି ବାଲା? ଏଇଟା 6200 ଅଛି। 6200 ବାଲା। ଦେଖୁନ୍, କାମ ବି ସେ କିସମେ ରହୁଛେ, କାମ ବି ହେନ୍ତା ଦିଆ ହେଇଛେ, 6200 ବତେଇଛନ୍। ଆରେ ବାହ, ଇଟା ତ ବ୍ଲାକ୍ ନୁହେଁ ଇଟା? ନାଇଁ। ଡାର୍କ କଫି ନାଇଁ? ହଁ, ଡାର୍କ କଫି। ଆଚ୍ଛା, ଆଚ୍ଛା। ଏଇଟା 6000 ଅଛି। ଇଟା 6000। ଆରେ ବାହ, ଦେଖୁନ୍, କାମ ଏତକା ଆଉ ଦାମ କମ୍। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍, ଅରେଞ୍ଜରେ ନୀଲି, ଦେଖିଦେମା ଭଲ୍ ଭାବେ। ନାନୀ, ସବୁ ପୁରା ଭରପୁର ଷ୍ଟକ୍ ରହୁଛି କି ସାରେ ସାରେ ରହୁଛି? ନାଇଁ, ଏଇଟା ଗୋଟେ ଗୋଟେ ରହୁଛି। ଗୋଟେ ଗୋଟେ ରହୁଛି। ଏଇଟା ତାର ଆଞ୍ଚଲ। ଦେଖୁନ୍, ପୁରା ପାଟ ଶାଢ଼ୀ ବଲବେ ଆପଣମାନେ, ପୁରା ପାଟ ଶାଢ଼ୀ ଲେଖେ କାମ ରହୁଛି। ଏଇଟା ବ୍ଲାଉଜ ପିସ୍। ଶାଢ଼ୀଟି ମୟୂର ଆଉ ଘର ଅଛି। ହଁ, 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 ଦେଖୁନ୍, କାମ ଦେଖୁନ୍। ଯିଏ ପହେଲା ନେବାକେ ଚାହୁଁଛନ୍, ଆସିକିରି ନେଇଯାଉନ୍, ସବୁ ଲିମିଟେଡ୍ ରହୁଛେ। ଇଟା ଆପଣମାନକୁ ଲାଗ୍ବା 6000 କେତେ ବୋଇଲେ? ଏଇଟା 6200। 6200। ଆରେ ବାହ, ଇଟା ଗୁଟେ ବଢ଼ିଆ କଲର୍ ଉପରେ ଦେଖେଇଛନ୍। ଦେଖୁନ୍, କାଏଁ କଲର୍ ମୁଇଁ ତ ନାଇଁ ଜାନି, ବାକି ବଢ଼ିଆ ଲାଗୁଛେ। ଦେଖୁନ୍, ପୁରାପୁରି ଅକଲିଆ କଲର୍ ଏ। ବାକି ଗୁଟେ ଭଲ୍ ରେଟ୍ରେ କହୁନ୍ ନାନୀ ଇଟା। ଏଇଟା ବି 6200। 6200। ଦେଖୁନ୍, ଗୁଟେ ଅନୋଖା କଲର୍ ରେ ସମ୍ବଲପୁରୀ ଦେଖେଇଛନ୍। ଆଉ ବୁନେଇ ବି ଦେଖୁନ୍ କେତେ ଟାଇଟ୍ ରହୁଛେ ଆଉ କେତେ ସଫା ରହୁଛେ। ନେକ୍ସଟ ଦେଖୁନ୍, ମେରୁନରେ ହଲ୍ଦି। ଆରେ ବାହ, ସମ୍ବଲପୁରୀରେ ଡବଲ ଧଡ଼ି। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ତାର ଆଞ୍ଚଲ। ଏଇଟା ତାର ବଡି। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ ବଢ଼ିଆ କଲେକ୍ସନ ଦେଖଉଛନ୍ ଆଜି। ବଢ଼ିଆ ଲାଗୁଛେ ଆଜିର କଲେକ୍ସନ ମାନେ। ଏଇଟା ରେଞ୍ଜ ଅଛି 6000 ଟଙ୍କା। 6000 ଟଙ୍କା। ଠିକ୍, 6000 ରହେବା। କଲର ଉପରେ ଆମେ ଦେଖିବା, ଏଇଟା ଅଛି। ଏ ଦେଖୁନ୍, ପିଙ୍କ, ବ୍ଲୁ। ଏଇଟା ମୟୂରୀ ଅଛି। ହଁ, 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 ଏ ଦେଖୁନ୍। କଲର ଉପରେ ମୟୂରୀ ଅଛି। ଭଲସେ ମନ ଧ୍ୟାନ ଦେଇକି ଦେଖିବେ ତ ଆପଣମାନେ ଜାନି ପାରବେ। ଆଞ୍ଚଲ ଦେଖୁନ୍, ଆଞ୍ଚଲଟା କେତେ ଶଙ୍ଖ ଆଞ୍ଚଲ ନି କେଁ? ଗର୍ଜିୟସ୍। ଏ ଦେଖୁନ୍, ଶଙ୍ଖ ଆଞ୍ଚଲ। ଚକ୍ର ଥାଇକି ଅଛି। ଆଚ୍ଛା, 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 ଆଚ୍ଛା। ଦେଖୁନ୍, ପୁରା ଶାଢ଼ୀର ଲୁକ୍। ବଡିଟା ଅଛି। କଲର ଉପରେ ବ୍ଲୁ କଲର। ବଢ଼ିଆ ଲାଗଲା ଇଟା ବି। ଇଟା ଦେଖୁନ୍। ଆରେ ବାହ, ଇଟା ଡବଲ ଧଡ଼ି ଏଇଟା? ହଁ, ଏଇଟା ଡବଲ ଧଡ଼ି। ଆରେ ବାହ, ଗୁଟେ ନୂଆ ଲୁକ୍ରେ ଦେଖୁନ୍, ଡବଲ ଧଡ଼ି ଦେଖବାକେ ମିଲଲା। 6200 500ରେ ତ ଆସବା ବାକି ନାଇଁ ଲାଗବା, ଟିକେ ଅଧିକା ପଡ଼ବା ଲେଖା ଲାଗୁଛେ। ନାଇଁ, ନାଇଁ, ଏଇଟା ଜମା ରେଟ୍ ନାଇଁ ପଡ଼େ, ଏଇଟା ରେଟ୍ ହଉଛି 6000 ଟଙ୍କା। ଇଟା 6000। ହଁ। ମାନେ ମହା ମୁସ୍କିଲ ହଉଛେ, ଅଧିକା କାମ ରହୁଛେ, ଲେକିନ୍ ଦାମ କମ୍ ରହୁଛେ। 6000 ଟଙ୍କା। ଇଟା ନାନୀ କାଣା ବିଚିତ୍ରାପୁରୀ? ହଁ, ବିଚିତ୍ରାପୁରୀ। ଆଚ୍ଛା, ଆଚ୍ଛା, ହଲ୍ଦି ଉପରେ ଆନିଛନ୍? ହଁ, ଏଇଟା ହଳଦିଆ କଲର। ଦେଖୁନ୍, ବନେ ପ୍ରଚଳିତ କଲେକ୍ସନ, ବିଚିତ୍ରାପୁରୀ ସମ୍ବଲପୁରୀ ଶାଢ଼ୀ। ଆଉ ଇଟା ହଲ୍ଦି କଲରରେ ଆନିଛନ୍, ମାଛ ଧଡ଼ି ଡବଲରେ ଆନିଛନ୍। ନାନୀ, ଆମର ଦର୍ଶକ ଟିକେ ଦାମ କ୍ଲିୟର କରୁନ୍। ତ 5500। 5500। ନାଇଁ, କଲର ଗୁଡ଼ି ଇଟା ଭଲ୍ ଲାଗଲା ତ ଇଟା। ଆଚ୍ଛା, ଆଚ୍ଛା। 5500। ଇହାଦେ ଦେଖୁନ୍, ବିଚିତ୍ରାପୁରୀରେ ପୁରାପୁରି ନୂଆ କଲର, ଦୁହିଟା ଖାସ୍ ଲାଗୁଛେ। ଆର୍ ଇଟା ଦେଖୁନ୍, ହ୍ୱାଇଟ୍ରେ ବ୍ଲାକ୍, ଇଟା ବି ବନେ ଚଲୁଛେ। ଦେଖୁନ୍, ଯେନ୍ ଯେନ୍ କଲେକ୍ସନ ବେଶୀ ଚଲୁଛେ, ହେ ହେ କଲରରେ ଦେଖୁନ୍, ନାନୀ କନେ ଫୁଲ୍ ଆଭେଲେବଲ୍ ରହୁଛେ। ଆରେ ବାହ, ବିଚିତ୍ରାପୁରୀର ଯାହା ଟ୍ରେଣ୍ଡିଂ କଲର ସବୁ ନାନୀ କନେ ଦେଖୁନ୍ ଗଦା ଗଦା। ଯେନ୍ଟା ବି ନେଲେ 5500। ହଁ, ଯେନ୍ଟା ନେଲେ 5500। ୱାଓ, ଦେଖୁନ୍, ମସ୍ତ ମସ୍ତ କଲେକ୍ସନ। ଡବଲ ଧଡ଼ିର ଗୋଟେ ଅଛି। ଉତ୍କଳ ଲକ୍ଷ୍ମୀ ଡବଲ ଧଡ଼ିରେ ଆନିଛନ୍। ହଁ, ଡବଲ ଧଡ଼ି। ଦେଖୁନ୍, ନାନୀ ଘରେ ଉତ୍କଳ ଲକ୍ଷ୍ମୀ ଆନିଛନ୍ ଡବଲ ଧଡ଼ିରେ। ହଁ, ହଁ। ଏଟା ତାର ଆଞ୍ଚଲ ରହୁଛେ। ଦେଖୁନ୍। ଏଇଠି ବ୍ଲାଉଜ ପିସ୍। ସିଙ୍ଗଲ ଧଡ଼ି ତ ନେଲେ ନାନୀ 7000 8000 ପଡୁଛେ, ଡବଲ ଧଡ଼ି ପଡୁଛେ ବୋଇଲେ ଟିକେ ଅଧିକା ହିଁ ରହେବା। ନାଇଁ, ନାଇଁ, ଏଇଟା ଡବଲ ଧଡ଼ିର ଏଇଟା ରେଞ୍ଜ ବି 7000 ଅଛି। ଆଚ୍ଛା, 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 ଆଚ୍ଛା। ସିଙ୍ଗଲ ଧଡ଼ିର ଯେନ୍ଟା ବ୍ଲାଉଜ ପିସ୍, ସେ ଟିକେ ରେଟ୍ ବେଶୀ। ତ ଏଥି ବ୍ଲାଉଜ ପିସ୍ ଅଛେ କି ନି? ହଁ, ଏଥି ବି ବ୍ଲାଉଜ ପିସ୍ ଅଛି। ଅଛେ। ଦେଖେଇଦେଲି। ଆଚ୍ଛା, ଆଚ୍ଛା, ଠିକ୍, ଠିକ୍, ଠିକ୍। ଏଇଟା ରେଞ୍ଜ ବି 7000 ପଡୁଛେ। ଠିକ୍। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍। ପାଟ ଟିକେ ଦେଖିଦେମା। କଟନ ପାଟ। ହଁ, ହଁ। ଦେଖୁନ୍, କଟନ ପାଟନ ଆନିକରି ଇହାଦେ ପ୍ରେଜେଣ୍ଟ କରବା ଲାଗି ଯାଉଛନ୍। ଆପଣମାନେ ଦେଖବେ, ଯଦି ଭଲ୍ ଲାଗବା ତ ଟିକେ ଜଲଦି ଜଲଦି ପରଚେସ୍ କରବେ। ଆର୍ ଦେଖୁନ୍, ଇ ଶାଢ଼ୀର ପୁରା ଭ୍ୟୁ, ଫୁଲ୍ ଫଟୋ ଆପଣମାନଙ୍କୁ ଯୁଗେଇ ଦିଆଯିବା, ଖାଲି ସ୍କ୍ରିନଶଟ ଆପଣମାନେ ସେୟାର କରବେ। ଏଟାର ରେଞ୍ଜଟା ହଉଛେ 6500। ଇଟା 6500। ଠିକ୍, ନେକ୍ସଟ ଦେଖୁନ୍, ଇଟା ବି କଟନ ପାଟ ଏ? ଇଟା ବି କଟନ ପାଟ। ଆହା ହା ହା, ଇଟା ତ ବାପରେ, ଛଟା ଧଡ଼ି ପଡ଼ିଛି। ହଁ, ଏଇଟା ଛଟା ପଡ଼ିଛେ। ଟିକେ ଦାମ ଟିକେ କ୍ଲିୟର କରୁନ୍ ଟିକେ, ଭଲ୍ ଲାଗୁଛେ ଇଟା। ଏଇଟା 7300। 7300। ଠିକ୍। ଦେଖୁନ୍, ଗୁଟେ ବଢ଼ିଆ କଲରରେ କଟନ ପାଟ ଦେଖୁଛନ୍, ଆପଣମାନଙ୍କୁ ବଢ଼ିଆ ଲାଗ୍ବା। ଫୁଲ୍ ସାଇନିଂ ଦେଖୁନ୍, ଫୁଲ୍ ଆପଣମାନଙ୍କର ପଇସା ବଞ୍ଚିଯିବା ପାଟର। ଇଟା ରହେମା ଲାଗି? ଏଇଟା 6500। 6300। 500। 500 ଟଙ୍କା, 6500। ଠିକ୍। ଏଇଟା ବି ଡବଲ ଧଡ଼ି ନ। ଆରେ ୱାହ। ମିଟୁ ମାନେ ଅଛନ୍ ଏଥି। ମିଟୁ ମାନେ। ବାକି ଇଟା କାଏଁ କଲର କିଆନେ, ସେ କାଁ ବୋଲସନ୍ ଯେ ବାର୍ନିଶ କଲର ନା ବାରୁଦ କଲର ନା କାଏଁ କଲର କିଆନେ, ବଢ଼ିଆ ଲାଗଲା ଇ କଲରଟା। ଏଟାର ବି ରେଞ୍ଜ ଅଛି 6500। 6500 ଟଙ୍କା। ୱାଓ। ସବୁ ଖାସ୍ ଖାସ୍ କଲର, ଖାସ୍ ଖାସ୍ ଡିଜାଇନରେ ଇଟା ବାପ୍ତା ପାଟ ଦେଖବାକେ ମିଲୁଛେ। ଆର୍ ଦେଖୁନ୍, ଆଚ୍ଛା, ଗୁଟେ ଠିକ୍ ରେଟ୍‌ଟେ ଲଗୁନ୍। ଏଟା ବି 6500। 6500। ଠିକ୍, 6500 ଆମକୁ ଲାଗବା। ନେକ୍ସଟ କଲେକ୍ସନ ଦେଖୁନ୍, ଇହାଦେ ଆମେ ଟିକେ ବଡ଼ ବଡ଼ ଶାଢ଼ୀ ଦେଖମା। 3D। ଦେଖୁନ୍, 3D ପ୍ୟାଟର୍ନରେ କଲେକ୍ସନ। ମଜୁର ଥାଇକରି କାମ ହେଇଛେ। ଏ ଦେଖୁନ୍। ଆଞ୍ଚଲ ହେ। ଆଉ ଏଇଟା ବ୍ଲାଉଜ ପିସ୍ ହେ। ଦେଖୁନ୍, କେନ୍ତା ଦିଶୁଛେ। ସଠିକ୍ ଦାମଟେ ଲଗୁନ୍। ଏଇଟା ହଉଛି 5800। 5800। ଦେଖୁନ୍, ମସ୍ତ କଲର ଉପରେ ଭେରାଇଟି। ଇଟା କେତେଟା ଧଡ଼ି? ଆଠଟା ଧଡ଼ି ପଡ଼ିଛେ। ଆର୍ ଦେଖୁନ୍, ଇଟା ବି ଆଠଟା ଧଡ଼ି ବାଲା। ଦେଖୁନ୍, କଲର ଅପସନ୍ ମାନେ ନାଇଁ କେଁ? ଏ ଦେଖୁନ୍, କଲର ଅପସନ୍ ମାନେ ଦେଖୁନ୍। ଆଚ୍ଛା, ଆଚ୍ଛା, ଆଉ କଲର ବାହାରିବା? ହଁ, ତାର ଆଉ କଲର। ଏ ଦେଖୁନ୍, କଲର ଅପସନ୍ ମାନେ ଦେଖୁନ୍, କଲର ଅପସନ୍ ଭେରାଇଟି ଦେଖୁନ୍ କେନ୍ତା ରହୁଛେ। ନାନୀ, ତାର ଦାମ ଲେକିନ୍ ଆମକୁ କ୍ଲିୟର କରବେ ଟିକେ। ଏଇଟା 7200 ଅଛେ। ଆଚ୍ଛା, ଯେନ୍ଟା ବି ଆମେ ଦେଖୁଛୁ, 7200। ଆଠ ଧଡ଼ି ଉପରେ ଯେତେ ଡିଜାଇନ ଅଛେ, ସବୁଟା 7200 ଅଛେ। ଆଠ ଧଡ଼ି ଯାହା ଦେଖୁଛୁ, 7200। ହଁ, ଏଟା ବ୍ଲାଉଜ ଦେଖୁନ୍। ପିସ୍ ଥାଇକି ରହେବା। ଆଚ୍ଛା, ବ୍ଲାଉଜ ପିସ୍ ବି ରହେବା। ହଁ। ଦେଖୁନ୍, କଲର ଦେଖୁନ୍, ଡିଜାଇନ ଦେଖୁନ୍, ଆଠ ଧଡ଼ି ଶାଢ଼ୀ ଆପଣମାନେ ଯେନ୍ଟା ବି ନେବେ, 7200। ଦେଖୁନ୍, ଏତ୍କିରି କଲର ଆପଣମାନଙ୍କୁ କେନ୍ସି ବେପାରୀ ଦେଖେଇ ନାଇଁ ଥିବେ। ଦେଖୁନ୍, ଡିଜାଇନ ଭେରାଇଟି କେନ୍ସି ବେପାରୀ ଦେଖେଇ ନାଇଁ ଥିବେ, ଆଠ ଧଡ଼ି ଉପରେ କଲେକ୍ସନ। ଇଟା ନାଇଁ ଟିକେ ଅଲଗ ଅଛି। ଏଇଟା ଆଠ ଧଡ଼ି ଉପରେ ଏଇଟା ବ୍ଲାଉଜ ପିସ୍ ଅଛି। ଆଠ ଧଡ଼ି ଉପରେ ଏଇଟା ବ୍ଲାଉଜ ପିସ୍ ଅଛି। ଏଇଟା ଛଅ ଧଡ଼ି ଅଛି, ଆଠ ଧଡ଼ି ନାଇଁ ନା। ଓହୋ, ଏଇଟା ଛଅ ଧଡ଼ି ଅଛି। ହଁ, ଏଇଟା ଛଅ ଧଡ଼ି ଅଛି। ଆଚ୍ଛା। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ମୁଇଁ ଭାବୁଥିଲି ଛଅ ଧଡ଼ି ପଡ଼ିଛେ ମାନେ ଦାମ କମ୍ ହେବା, ବାକି ବ୍ଲାଉଜ ପିସ୍ ଅଛେ ତ ମୁଇଁ କହି ନାଇଁ ପାରେ କେତେ ରହେବା ଯେ। ଏଟା ରେଟ୍ ଅଛି 7500। 7500 ଟଙ୍କା, ବଢ଼ିଆ। ଏ ଦେଖୁନ୍। ଓ ଭାଇ, ଏନ୍ତା ଟାଇପର କଲେକ୍ସନ ବହୁତ ବଢ଼ିଆ ଲାଗ୍ସି ଦେଖବାକେ। ଏ ଦେଖୁନ୍। ଏନ୍ତା ଏନ୍ତା ଧଡ଼ିର ଭେରାଇଟି ଦରକାର ତ ଇଟା ବି ଆଭେଲେବଲ୍ ରହୁଛେ। ନାନୀ, ଇ ଦୁହିଥିର ଦାମ କେନ୍ତା କେନ୍ତା ରହେବା? ଇ ଦୁହିଥିର ଦାମ ଅଛେ। ହଁ, ଇଟା କେତେ ଲଗାବେ? ଇଟା 7500 ଅଛେ। ଆଚ୍ଛା, ଇ ପିଙ୍କ ବାଲା? ଇଟାର ବି ଦାମ ଅଛେ 7500। ଇ ପିଙ୍କ ବାଲା? ହଁ। ଇ ପିଙ୍କ ବାଲା? ହଁ, ପିଙ୍କ ବାଲା। 7500। ହଁ। ଆଚ୍ଛା, ଦେଖୁନ୍, ଆପଣମାନେ ନେଉଛନ୍ ଇ ପିଙ୍କ ବାଲା, ଇ 7500 ହିଁ ଲାଗ୍ବା। ହେଟା ନାନୀ ତରା କରିଥିଲେ ଯେ, ହେ ବ୍ଲାକ୍ ଆଉ ଟି ବ୍ଲୁଟା। ହଁ, ହେଟା ଗୁଟେ ବଢ଼ିଆ ଲାଗୁଛେ, ସେଟା ବି ଟିକେ ଭଲସେ ଦେଖେଇ ଦଉନ୍। କାମ ଦେଖୁନ୍ କେତେ ରହୁଛେ। ଆରେ ଦେଖୁନ୍ କଲେକ୍ସନ, ଫୁଲ୍ ଗର୍ଜିୟସ୍ କଲେକ୍ସନ। ଏଟା ସେଟା ଅଛି ଗାମଲା। ଗାମଲା ନାଇଁ କେଁ? ଫୁଲ୍ ଗାମଲା ଅଛି। ଫୁଲ୍ ଗାମଲା। ଆରେ ଦେଖୁନ୍ ଭେରାଇଟି। ବଢ଼ିଆ କଲେକ୍ସନଟା ନାନୀ ଘରେ ତରା କରି ନଉଥିଲେ। ଏଟା ବି ଆଠ ଧଡ଼ି ନ ଅଛେ। ହଁ। ଏଟା ରେଞ୍ଜ ଅଛି 8500। 8500। ଠିକ୍। ଆମେ ପୁରା ହେ ସବୁ କଲେକ୍ସନ କଭର କର୍ମା। ଏଟା ଧଡ଼ି ସବଟା ମାନେ ଯେନ୍ତା ଖାସା ଆମେ ସବୁଥିର। ଦେଖୁନ୍, 8000, 8500 ତ ସବୁଠାନେ ଚଲୁଛେ। ଆଚ୍ଛା, ଇତାର ଆଉ କିଛି ଭେରାଇଟି ବାହାରି ଯିବା? ଏଟା 7000। ଇଟା 7000। ଆଚ୍ଛା, ଇ ସିଙ୍ଗଲ ଧଡ଼ି ସବଟା ବାଲା 7000 ନାଇଁ କେଁ? ସିଙ୍ଗଲ ସବଟା ଅଛି ବୋଲେ ସେଟା 7000। ହଁ। ଆର୍ ଇ ଡବଲ ବାଲା? ଏଟା 7800 ଅଛି। ଆଚ୍ଛା, 7800। ଦେଖୁନ୍, ଦୁଇଟା ଧଡ଼ି ସବଟା ପଡ଼ିଛେ, ମାତ୍ର 7800 ରହୁଛେ। ଏଟା ସେ ଫୁଲ୍ ଧଡ଼ି ଉପରେ ରହୁଛେ ବୋଲି ଏଟା 7500 ଅଛି। ଆଚ୍ଛା, ଆଚ୍ଛା, 7500। ଧଡ଼ି ନାଇଁ ନା, ଫୁଲ୍ ଧଡ଼ି ଅଛି। ଆରେ ବାହ, ଡବଲ ଧଡ଼ି ସବଟା 7500। ହଁ। ଏକ ନମ୍ବର, ଏକ ନମ୍ବର। ଦେଖୁନ୍, ଲହରୀ ସବଟା ଥାଇକରି ଫୁଲ୍ ସବଟା। ରାମା ଗ୍ରୀନ। ରାମା ଗ୍ରୀନ। ଏ ଦେଖୁନ୍। ଏଟା 8500 ଅଛି। 8500। ବଢ଼ିଆ। ଫୁଲ୍ ଫଟୋ ଆପଣମାନକୁ ମିଲବା, ଚିନ୍ତା ନାଇଁ କରବେ। ଦେଖୁନ୍ ଇ ଶାଢ଼ୀ କେନ୍ତା କାମ ରହୁଛେ। ଆରେ ବାହ, କଲେକ୍ସନ ଦେଖୁନ୍, ଦିଲ ଖୁଶ ହେଇଗଲା ଇ ସବୁ ଭେରାଇଟି ଦେଖିକରି। ରେଞ୍ଜ ରହୁଛେ 8500। 8500। ହଁ। ଠିକ୍। ଆରେ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ, ପୁରା ନୂଆ ଡିଜାଇନ ପଡ଼ିଛେ। ଏଟା ହଉଛେ 8000 ଟଙ୍କା। 8000 ଟଙ୍କା, ଠିକ୍। ଏ ଦେଖୁନ୍, ଏଟା 8000। ଦେଖୁନ୍, କାମ କେନ୍ତା ହେଇଛେ। 8000 ଟଙ୍କା ଆପଣମାନକୁ ଲାଗବା। ଏଟା ବି 8000 ଟଙ୍କା। ଆଚ୍ଛା, ଡବଲ ସବଟା ହେଇକରି 8000 ଟଙ୍କା। ଦେଖୁନ୍, ଛଟା ଧଡ଼ିରେ ଡବଲ ସପ୍ଟା, 8000 ଟଙ୍କା। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ଲାଗ୍ବା, ଆପଣମାନେ ଭଲସେ ଦେଖବେ ତ ଜାନିପାରବେ। ଦେଖୁନ୍, ସରଫ କଲର୍ ସାଙ୍ଗେ ନୀଲି କଲର୍। ଆଚ୍ଛା, ଡିଜାଇନ ତ ବଢ଼ିଆ ଲାଗଲା। ଇତାର ଦେଖୁନ୍ ପୁରା ଭିଉ, ଛଟା ଧଡ଼ି ପଡ଼ିଛେ। ଦେଖଲେ, ମାତ୍ର 6500। ଦେଖୁନ୍ ଇ ଶାଢ଼ୀ, ଆଉ ଇ ଶାଢ଼ୀ ଦେଖଲା ପରେ ଆମେ ଲାଷ୍ଟ କଲେକ୍ସନ୍ ଦେଖମା। ପହେଲା ଇତାର କାମଟା ଦେଖିନଉନ୍ କେନ୍ତା ରହୁଛେ। ୱାଓ, ସଠିକ୍ ଦାମ ପଦେ ଥି କ୍ଲିୟର କରବେ। ଏଟା ହଉଛେ 7500। 7500 ଟଙ୍କା, ଠିକ୍। ଆଉ ଏଟା ସେ ବଡ଼ ବର୍ଡର ବାଲା। ବଡ଼ ବର୍ଡର ବାଲା। ହଁ। ଇଏ ବୁଆ, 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 ଏଟା କାଏଁ ବର୍ଡର ଦେଖୁନ୍, ଫୁଟେ ଧଡ଼ି ପଡ଼ିଛେ, ପାଟ ସୂତାରେ ମାଛ ଡିଜାଇନ, ତାରା ଡିଜାଇନ ପଡ଼ିଛେ, ଆଉ ଧଡ଼ିର ସାଇଜ ଦେଖୁନ୍, ସେଥି ଫେର୍ ବାନ୍ଧ ମାନେ ବି ପଡ଼ିଛେ। ଆରେ ବାହ, ନାନୀ, ଇ ଶାଢ଼ୀକେ ପୁରା ଡିଟେଲ ଭାବେ ଦେଖାବେ, ଭିତର ବାହାର କାମ କେନ୍ତା ରହୁଛେ। ଆମେ ଡିଟେଲ ଭାବେ ଦେଖମା, ବହୁତ ସ୍ପେଶାଲ କଲେକ୍ସନ ଦେଖେଇଛନ୍। ଦେଖୁନ୍, ବ୍ଲାଉଜ ପିସ୍ ଆସବା? ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ। ବଡି ସାଇଡଟା ଆମେ ପୁରା କ୍ଲିୟର ଭାବେ ଦେଖିଦେମା। ଆର୍ ନାନୀଙ୍କରନୁ ପୁରା ଲାଷ୍ଟ ରେଟ୍ ଜାନମା, ଆମକୁ କେତେ ଟଙ୍କା ଲଗାବେ। ଏଟା ରେଟ୍ ଅଛି 7000। 7000। ତ ଏଟା ଫାଇନାଲ କି ଆଉ କିଛି କମ୍ ବେଶୀ ହେବା? ଘରକେ ଆଇଲେ ଭିଜିଟ କଲେ ଟିକେ କମ୍ ବେଶୀ ହେବା। ଚଲୋ ଫିର୍ ଠିକ୍ ହେ। ତ ନାନୀ, କିଛି ଆମର ଦର୍ଶକ ବନ୍ଧୁକୁ ମେସେଜ ପହୁଞ୍ଚାବାକେ ଚାହିଁବେ? ନାଇଁ। ଆପଣମାନେ ଯେନ୍ ନମ୍ବର ଶୋ ହଉଛେ, ସେ ନମ୍ବର ଥି ଆପଣମାନେ ଆମକୁ ହ୍ୱାଟ୍ସଆପ୍ ରେ ଫଟୋ ପଠାବେ। ହଁ। ଫଟୋ ପଠାବେ, ସ୍କ୍ରିନ୍ ଟଚ୍ ମାରି କରି ବେଲେ ଆମେ ଆପଣଙ୍କୁ ସେ ଶାଢ଼ୀ ଦେଖେଇ ଦେମୁ ପୁରା ଭାବେ। ହଁ। ଶାଢ଼ୀ ଦେଖେଇ କରି ଆପଣମାନେ ଆମକୁ ପହେଲା ଫୋନ ପେ କରବେ। ଆଚ୍ଛା। ପହେଲା ଲୋକ ଫୋନ ପେ କର କହିଲେ କି ନି, ହଁ, ବହୁତ ଡରି ଯାଉଛନ୍, ଲେକିନ୍ ଡରବାର ସାଙ୍ଗେ କିଛି ନାଇଁ ନ। ଆଚ୍ଛା। ସେ ଜିନିଷ ପହେଲା ଆପଣ ଫୋନ ପେ କରବେ ବୋଲେ ଆମେ ଶାଢ଼ୀଟା ଆପଣଙ୍କୁ ପଠେଇ ଦେମୁ। ଆଚ୍ଛା। ଆପଣ ଶାଢ଼ୀ ପାଇଲେ ନିଜେ ଜାନବେ କି ଆପଣ କି ଆମେ ଶାଢ଼ୀ ପାଇଲୁ ବୋଲି। ଆମେ କାହାରିର ପଇସା ହେନ୍ତା ସୋଚ୍ ଭାବେ ନାଇଁ ନୁ। ଆଉ ଫୋନ ପେ କଲେ ଲୋକ ବହୁତ ଡରି ଯାଉଛନ୍, ଡରି ଯାଉଛନ୍, ହଁ। ସେଥିଲାଗି ସେଟା ମେସେଜଟା ରହୁଛି। ଚଲୋ ଫିର୍ ଠିକ୍ ହେ। ଆଶା କରୁଛି ଆପଣମାନଙ୍କୁ ଆଜି ଭିଡ଼ିଓ ବହୁତ ଭଲ ଲାଗିଥିବା। ତ ଆପଣମାନଙ୍କ ସାଙ୍ଗେ ଆଉ ଗୋଟେ ନୂଆ ଭିଡ଼ିଓରେ ବହୁତ ଜଲ୍ଦି ଭେଟଘାଟ ହେବା। ଆପଣମାନେ ଏମିତି ପ୍ୟାର ଆଉ ସପୋର୍ଟ ମତେ ଦେଉଥାଉନ୍। ରହିଲି, ଜୁହାର, ନମସ୍କାର, ପ୍ରଣାମ।